ହାଏ, ମୋର୍ ଜୁହାର ସମସ୍ତଙ୍କୁ। ଚାଲ ବନାମା ଆଜି ଆଁବଲାର ଲଞ୍ଜି, ମାନେ ଆଁବଲାର ଆଚାର ଟାଇପ୍‌ର ଏଇଟା ବି। କିନ୍ତୁ ଏଇଟା ଆମେ ଯେହେତୁ ଖରାରେ ନାଇଁ ଶୁଖୁଁ, ଏଇଟା 6-7 ଦିନ ଭିତରେ କମ୍ପ୍ଲିଟ୍ କରି ଲାଗ୍ସି। ଯେନ୍ ମାନଙ୍କୁ ବି ମୋର୍ ଆଜିର ରେସିପି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍‌ଟେ କରିଦେବେ। ଇନ ମୁଇଁ ଅଧା କେଜି ବାଗି ଆଁବଲା ନେଇଥିଲି, ତାହାକେ ଧୁଇ ଧାଇକିରି ଏଇଟା 15ରୁ 20 ମିନିଟ୍ ତକ୍ ସିଝାବାର୍ ଲାଗି ରଖିଦେଇଥିଲି। ଇନ ସିଝିଗଲା ପରେ ସେ ନିଜେ ପାଖୁଡ଼ା ମାନେ ଏନ୍ତା ଖୁଲ୍ଲା ବାଗି ଦିସ୍ବା ବେଲେ ଜାନିଯିବ ଯେ ଇଟା ସିଝିଗଲାନ ବୋଲି। ଇନ ଆଁବଲାକେ ଛୋଟ୍ ଛୋଟ୍ ପିସେସ୍ ଏନ୍ତା କାଟି ଦେଇକିରି କିମ୍ବା ବାହାର କରିଦେଇକିରି ମଝିର ମଞ୍ଜିକେ ବାହାର କରିଦେଇଛେଁ। ତାପରେ ଇଟା ଦେଖ, ଏନ୍ତା ଟିକେ ଫେଲେଇ ଦେଇଛେଁ, ତାର୍ ଯେନ୍ ପାନି ଅଂଶଟା ଅଛେ ଟିକେ ଶୁଖିଯିବାର୍ ଲାଗି। ତାର୍ ପରେ ଆମେ କାଁ କର୍ମା, ଇଟାକେ ଆମେ ନେଇଯିମା ଗୁଟେ କରେଇଥି ଭାଜବାର୍ ଲାଗି। ଇନ ମୁଇଁ ଗୁଟେ କରେଇ ନେଇଛେଁ, ସେଥିରେ ଟିକେ ସୋରଷୋ ତେଲ୍ ପକେଇଦେଲି। ଇ ସବୁ ମସଲା ପଡ଼ବା ଆଜି ଆମର୍ ଇଥିରେ। ପାନମୋହରି, ଜିରା, ତେଜପତର, ମେଥି, ସୋରଷୋ। ଆଜି ଆମକୁ ଏତ୍କି ସବୁ ମସଲା ଦରକାର ପରଝିବାର୍ ଲାଗି ଆମର୍ ଯେନ୍ ଲଞ୍ଜିକେ, ମାନେ ଆମର୍ ଯେନ୍ ଆଁବଲାର ବନଉଛୁଁ ଆଚାରକେ। ଇଟା ଏନ୍ତା ଆଚାର ଏ, ଯଦି ଶୁଖେଇକିରି ଖାଇବ ବେଲେ 7-8 ଦିନ, ଯଦି ଶୁଖେଇଦେବ ବେଲେ ବହୁତ ଦିନ ତକ୍ ରଖିପାରବ। ଆର୍ ଯଦି ଫ୍ରେଶ୍ ଇନଷ୍ଟାଣ୍ଟ ଖାଇବାର ଅଛେ ବେଲେ ଇଟା ମ୍ୟାକ୍ସିମମ୍ 2 ହପ୍ତା ତକ୍ ଯାଏସି ଫ୍ରିଜ୍ ଭିତରେ ରଖଲେ। ଇଟା ଏଛେନ୍ ମୁଇଁ ଇନ ଯେନ୍ ଆଁବଲାକେ ମାନେ କାଟିକି ରଖିଥିଲି, ହେଟାକେ ଇନ ପକେଇଦେଲି, ତାକେ ଟିକେ ଭାଜିଦେଲି। ତାପରେ ଇନ ହିଙ୍ଗ ଟିକେ ବାଗି ପକେଇ ଦେଇଛେଁ, ହଲ୍ଦି ଟିକେ ବାଗି ପକେଇ ଦେଇଛେଁ, ମିର୍ଚା ଟିକେ ବାଗି ପକେଇ ଦେଇଛେଁ, ମାନେ ମିର୍ଚା ଗୁଣ୍ଡ ଟିକେ ବାଗି, ଶୁଁଠି ଗୁଣ୍ଡ ଟିକେ ବାଗି, ଆଉ ଇନ ଆମଚୁର ପାଉଡର ଟିକେ ବାଗି ପକେଇଥିଲି। ଇଟା ହଉଛେ ଗୋଲମିର୍ଚ ପାଉଡର, ତାପରେ ନୁନ୍ ଟିକେ ବାଗି ପକେଇଦେଲି। ଏତ୍କି ପକେଇ ଦେଇକିରି ଇଟାକେ ଭଲସେ ଭାଜିଦେମି ଏଛେନ୍। ଇନ ଭାଜଲା ପରେ ଇ ମସଲାଟା ଟିକେ ପିଇବାର୍ ଲାଗି 2 ମିନିଟ୍ ଛାଡ଼ିଦେମା। ତାର୍ ପରେ ଗିନେ ବାଗି ଇନ ମୁଇଁ ପାଉଡର କରିଥିବାର ଗୁଡ଼୍ ନେଇଛେଁ। ଆପଣ ଚାହିଁଲେ ଗୁଟା ଗୁଡ଼୍ ବି କୁରିକିରି ଏନ୍ତା ନେଇପାରବେ। ଇଜି ହେସି, ଜଲ୍ଦି ଟିକେ ପିଘଲି ଯାଏସି। ଯେହେତୁ ଇଟା ଆମର୍ ଟିକେ କଷା ରହେସି, ତ ହେଥିଲାଗି ମୁଇଁ ଇନ ଚିନି ଟିକେ ବାଗି ବି ଆଡ଼୍ କରିଦେଇଛେଁ। ଇଟା ସବୁ ନିଜ ଟେଷ୍ଟ ଅନୁଯାୟୀ ଏ। ଗୁଡ଼୍‌ଟା ଆମର୍ ଟିକେ ନୁନିଆ ଟେଷ୍ଟ ଦେସି, ହେଥିଲାଗି ମୁଇଁ ଟିକେ ବାଗି ଚିନି ବି ପକେଇ ଦେଇଛେଁ, ଯେନ୍ତା ଗୁଟେ ଖଟା ମିଠା କଷା ଟେଷ୍ଟଟେ ଆସ୍ବା। ଇଟା ଡାବି ଦେଇଥିଲି ମୁଇଁ 10 ମିନିଟ୍ ବାଗି। ଦେଖ, ଇଟା ପୁରା ଏଛେନ୍ ଗୁଡ଼୍‌ଟା କେନ୍ତା ପାଏନ୍ ହେଇଗଲାନ, କେତେ ସୁନ୍ଦର ହେଇଛେ ତାର୍ କନସିଷ୍ଟେନ୍ସି। ଏଛେନ୍ ଇଟାକେ ପୁରା ସ୍ଲୋ ଫ୍ଲେମ୍‌ରେ 10ରୁ 15 ମିନିଟ୍ ତକ୍ ଇଟାକେ ଭାଜବାର୍ ଲାଗି ଛାଡ଼ିଦେମା। ଇଟା ଯେତେବେଲେ ଟିକେ ବାଗି ଥିକ୍ ହେଇ ବସ୍ବା, ମାନେ ଟିକେ ମୁଟା ହେଇ ବସ୍ବା, ତାରପରେ ଆମେ ଆମର୍ ଗ୍ୟାସ୍‌କେ ଅଫ୍ କରିଦେଇକିରି ଇଟାକେ ଚେକ୍ କରିଦେମା ଟିକେ। ଦେଖ, ଇଟା ଏଛେନ୍ ହେଇଗଲାନ। ଟିକେ ଏନ୍ତା ଦବେଇକିରି ଦେଖବ ବେଲେ ରସ୍ ବାହାରୁଥିଲେ ଜାନିଯିବ ଇଟା ହେଇଗଲାନ। ଆଜିର ମୋର୍ ଇ ରେସିପି ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍‌ଟେ କରିଦେବ। ଇଟା ମୁଇଁ ଏଛେନ୍ ଡବାରେ ଭରି ଦେଇକିରି ଫ୍ରିଜରେ ରଖିଦେମି।